ସୁନା ଘର ପରା ମୋର ଗଳାର ହାର। ଆରେ ଇ କେନ୍ତା ତ କେନ୍ତା ହଉଛେ ଯେ? ମାଗେ, ସୁନା ଘର ପରା ମୋର ଗଳାର ହାର। ମୋର କ୍ଷୀରୋଦର ଭାଇ କିଆଣେ ଗଲା? ବୟସ ମାତୁର ଯେ 17। ତୋର ଲାଗି ବି ଅଛେ ଆମର କ୍ଷୀରୋଦର। ଇ ମୋର ମରିର କହରା, ମୋର ବାତ ତରା। ଆଚ୍ଛା। ଏକେଲେ ନା ଦେଲେ ସୁକୁମାର। ନମସ୍କାର ମା ସୁକୁମାର। ବୋଲେ ତାରେ ରହିଖିଆ ଅଧା ବସେ ତାର ହାତ ଗୋଡ଼ ଟିକ ଟିକ ଲୟ ଲୟ ଛିଡୁଛେ, ତତେ ବଡ଼ ରୋଗ ହଉଛେ। ମତେ ହେଲେ ଆର୍ ତୁଇ କାଁ କରି ରହେବୁ ରେ ମା? ହଏ। ସେଟା ହେବା। ସତେ କେ ମାମୁ ଗୋ? ହଏ। ଘର ବରାବର ଗଲାର ହାର। ଘର ବରାବର ଗଲାର ହାର। ଏ ବୟସ ମାତୁର ଯେ 17। ଆଚ୍ଛା। ପୁନି ପତର୍ ପାନି ଦେବା ବେଲେ ଦେଉଲେ ବାଲା ଖରା। ଇ ମା ଗୋ, ଦେଖ ତ, ଏ, ଦେଖୁଛ ତମର ଦାଦା କେନ୍ତା ହଉଛନ୍ ଯେ? ନନି, ତୋର୍ ଲାଗି ପିଲାଟେ ଆଲାନ ଗୋ। ହଁ, କାଁ କରବାର୍ ଲାଗି? ତତେ ବିହା ହେମି ବଲ। ତତେ ଲାଗେ ରହିଖିଆ, ହଁ ଗୋ। ଏ ହେ, ପୁନି ପତର୍ ପାନି ଦେଲା ବେଲେ ଦେଉଲେ ବାଲା ଖରା। ମାଧବ ବାବା ସାନ୍ତାନୀ ଦେ ବାଣୀ ନନି ଗୋ, ଜମ ପଡ଼ିଛେ ଧରା। ପଡ଼ତା ନାଇଁ, ପଡ଼ତା ନାଇଁ, ଖିଦତା। ଏ ରସଶାଳୀ, ରସାଳୀ ବାଲି। ଶୁନ କହୁଛେ ତତେ। କହୁତା, କହୁତା, କହୁତା। ଇଆଡ଼େ ସାଡ଼େ ନାଇଁ ହେବୁ କାଁ ବାଣୀ ନନି ଗୋ? ଆମର ଯୁଧିଷ୍ଠିର ଦାଦା ମନା କରୁଛେ ତତେ। ହେ ମାମୁ ଗୋ, ପିଲା କାଣା, କାହା ଛକା, ମତେ ହେନ୍ତା ନି କରବ ଗୋ ମାମୁ। ହଁ। ମୁଇଁ ମହାନ ଚମକି ଠାକ ପିଲା। ଚମକି ଦେସ। ହଏ, ହଏ। ଏ ମା। କାହା ଛକା। ହଁ। ଇନ ରସିଆ ଧରା ପିଲାମାନେ ମତେ କେନ୍ତା କରସନ୍ ଜାନଛ ଗୋ ମାମୁ? ଏ ମା, କେନ୍ତା କରସନ୍? ଆର୍ କିଏ ମତେ ଚୁମା ମାଗେ ରେ ପିଲା, କିଏ ମାଗେ ମତେ ଦିଲ। ଏ ଚାନ୍ଦିନୀ ରାତି ମୋର ମନ ଆକାଶେ ତାରା କରେ ଝିଲମିଲ। ଏ ଲାଜ କରି ମୁଇଁ ଗୁଲାପ ରାନୀ ହସୁଥିସି ଖିଲ ଖିଲ। ଆର୍ ମତେ ଦେଖି କରି କଲା ଭମର ମନ ଆଜି ଝିଲମିଲ। ବୋଲଛ? ହଁ। ମତେ ଟିକେ ନି ହେଲା, ନି ହେଲା ଡର ଲାଗୁଛେ। କେନ୍ତା ନି ହେଲା ଲେଖେ ଲାଗୁଛେ ଗୋ ମାମୁ? ଏ ମା, ତମର ଇନ ଟାୱାର କେନ୍ତା ଟିକେ ଦରକାର। ହେନା ଗୋ, ଇନୁ ନା କରେ ଯାଇ। ସେ ଚାରି ଯୁଗରଟା। ତତେ ଲାଜ ନା ରେ ଗାଡ଼, ଜାଗା ଦେଖି ଦେଖି କହୁଛୁ ଯେ। ନାଇଁ, ମୁଇଁ ଜାଗା ନି ଦେଖିକିରି ହେନ୍ତି କେନ କହେମି? ସତେ କେଁ? ହେ ମାମୁ ଗୋ, ମନ ଦେଇ ଶୁଣ ତାହେଲେ ତମକୁ ମୁଇଁ ମୋର ସତ୍ୟ, ତ୍ରେତୟା, ଦ୍ୱାପର ଏବଂ କଳି। ହଏ। ଚାରି ଯୁଗ ନା ବୁଝେଇକିରି କହିଦେମି ଗୋ ମାମୁ। ଏ ମା, କହିଦେ ବୋଲଛ। ହେଲେ କେନ୍ତା ଜାଣିଛ କେଁ? ହଁ, ହଁ। ହେ ମାମୁ ଗୋ, ପିଲା କେନ୍ତା ଜାନ କହିଦେମି ଜାଣିଛ କେଁ? ହଏ, ହେ ମାମୁ ଗୋ, ଆଗୋ ଶୁଣ ସୁଜ୍ଞାନର ମନ କରି ଧୀର ଗୋ, ଚାରି ଯୁଗ ନାମ ମୋର। ଆଗୋ ଚାରି ଯୁଗ ନାମ ମୋର ମାମୁ ମୋର ଗୋ, କହିବି ସଭା ମଧ୍ୟର। ଆଗୋ କହିବି ସଭା ମଧ୍ୟର ମାମୁ ମୋର ଗୋ, ଶୁଣୁଥିବ ଧୀର ଧୀର ଗୋ। ଓଏ ହୋଏ! ସତ ଗୋ ମାମୁ, ମନ ଦେଇକିରି ଶୁଣୁ ତ ଗୋ ପିଲା। ହଁ, ବୋଇଲି। ଆଗୋ ଶୁଣ ସୁଜ୍ଞାନର ମନ କରି ଧୀର ଗୋ, ଚାରି ଯୁଗ ନାମ ମୋର। ଚାରି ଯୁଗ ନାମ ମୋର ମାମୁ ମୋର ଗୋ, କହିବି ସଭା ମଧ୍ୟର। କହିବି ସଭା ମଧ୍ୟର ମାମୁ ମୋର ଗୋ, ଶୁଣୁଥିବ ଧୀର ଧୀର ଗୋ। ହେ ମାମୁ ଗୋ, ସତ୍ୟ, ତ୍ରେତୟା, ଦ୍ୱାପର ଏବଂ କଳି। ଆଚ୍ଛା। ସର୍ବପ୍ରଥମେ କେନ୍ ଯୁଗ ଆସବ ପିଲା? ସର୍ବପ୍ରଥମେ ସତ୍ୟ ଯୁଗ ଆସବା। ସତ୍ୟ ଆସବା ରେ କେଁ? ହଏ, ହଏ। ହେଲେ ସତ୍ୟ ଯୁଗରେ ମୋର୍ ନାଁ କାଣା ଗୋ ପିଲା? ଆର୍ ମୁଇଁ କେନେ ଜନ୍ମ ହେଇଥିଲି? ହଏ। ଆର୍ ମୋର୍ ପିତା ମାତା ନାଁ ତମକୁ ବୁଝାଇକିରି କହିଦେମି। ଏ ମା, କହିଦେ। ହେ ମାମୁ ଗୋ, ହଁ। ଆଗୋ ଶ୍ରୀ ସତ୍ୟ ଯୁଗରେ ବଦ୍ରିକା ଧାମରେ ଗୋ, ମୋର ନାମ ଶତରୂପା। ଶ୍ରୀ ସତ୍ୟ ଯୁଗରେ ବଦ୍ରିକା ଧାମରେ ଗୋ, ମୋର ନାମ ଶତରୂପା। ସରଳା ଦେବୀ ମୋର୍ ମାତା ମାମୁ ମୋର ଗୋ, ସତ୍ୟାନନ୍ଦ ମୋର ପିତା। ସତ୍ୟାନନ୍ଦ ମୋର ପିତା ମାମୁ ମୋର ଗୋ, ସରଳା ଦେବୀ ମୋର ମାତା ଗୋ। ହେ ମାମୁ ଗୋ, ହଁ, ହଁ। ସତ୍ୟ ଗଲା, ତାପରେ କାଣା ସବ ପିଲା? ତାପରେ ଆବାର ତ୍ରେତୟା ଯୁଗ। ତ୍ରେତୟା ଯୁଗରେ କେଁ? ଓଏ। ତ୍ରେତୟା ଯୁଗରେ କେନ୍ତା ଜାଣିଛ ଗୋ ପିଲା? କେନ୍ତା ହେଇଛେ? ଆଗୋ ତ୍ରେତୟା ଯୁଗରେ ସୁବର୍ଣ୍ଣ ଲଙ୍କାରେ ଗୋ, ତ୍ରିଜଟା ନାମେ ଜନମ। ତ୍ରେତୟା ଯୁଗରେ ସୁବର୍ଣ୍ଣ ଲଙ୍କାରେ ଗୋ, ତ୍ରିଜଟା ନାମେ ଜନମ। ସରମା ଦେବୀ ମୋର୍ ମାତା ଜାଣ ମାମୁ ଗୋ, ବିଭୀଷଣ ପିତା ନାମ। ବିଭୀଷଣ ପିତା ନାମ ମାମୁ ମୋର ଗୋ, ସରମା ଦେବୀ ମାତା ଜାଣ ଗୋ। ହେ ମାମୁ ଗୋ, ସତ୍ୟ ଗଲା, ତ୍ରେତୟା ଗଲା। ଆଚ୍ଛା। ତାପରେ କାଁ ଗୋ ପିଲା? ତାପରେ ଆବା ଦ୍ୱାପର। ଦ୍ୱାପର ଆସବା ନାଇଁ କାଁ? ହଏ, ହଏ। ହେ ଦ୍ୱାପର ଯୁଗେ କେନ୍ତା ଜାନଛ ଗୋ ମାମୁ? କେନ୍ତା ହେଇଛେ? ଆଗୋ ଦ୍ୱାପରେ ଗୋପରେ ଚଟିଲା ଗର୍ଭରେ ଗୋ, କୁଟିଲା ନାମେ ଜନମ। ଦ୍ୱାପରେ ଗୋପରେ ଚଟିଲା ଗର୍ଭରେ ଗୋ, କୁଟିଲା ନାମେ ଜନମ। ଭଦ୍ରସେନ ମୋର ପିତା ଯାର ମାମୁ ଗୋ, ଜଟିଳା ମାତାର ନାମ। ଜଟିଳା ମାତାର ନାମ ମାମୁ ମୋର ଗୋ, ଭଦ୍ରସେନ ପିତା ଜାଣ ଗୋ। ହେ ମାମୁ ଗୋ, ହଏ। ସତ୍ୟ ଗଲା, ତ୍ରେତୟା ଗଲା, ଦ୍ୱାପର ବି ଗଲା। ଆଚ୍ଛା, ଆଚ୍ଛା। ତାପରେ କାଁ ଗୋ ପିଲା? ତାପରେ ହେବା କଲି ଗୋ, କଲି। ଆର୍ ତୋତେ ଦେମି ବଲି ଗୋ। କେନେ ଦେବୁ? ହେ ସୁରେଶ୍ୱରୀ ଥି ଦେମି ନା, ଦକ୍ଷିଣ କାଳୀ ଥି ଦେମି ଗୋ ପିଲା? ଏ ମା, ହେନେ ସବେ ଯାକ ଦେଖବେ। ତୋତେ ଲାଜ ନାଇଁ ରୋ ଏଖିଆ। ହେନେ ଦେଲେ ତୋର ନାଁରେ କେସ୍ ବି କରବେ। ମା, କେନେ ଦେମି? ଏ ମା, ନୂଆ ନୂଆ ବ୍ରିଜ। ନୂଆ ନୂଆ ବ୍ରିଜ ଦେଖବେ। ନୂଆ ନୂଆ ବ୍ରିଜ ତଲ ମାନକୁ ଦେବୁ ବୋଲେ କିଏ ନାଇଁ ଦେଖ। ହେ ମାମୁ ଗୋ, ଯେନ୍ ବ୍ରିଜ ନାଇଁ ରହୁଥିବା, ଭୁଷୁରି ଯାଉଥିବା କି ଭାଙ୍ଗି ଯାଉଥିବା, ହଁ। ସେ ନୂଆ ବ୍ରିଜ ଯଦି ଉଦ୍ଘାଟନ କଲା ବେଲେ ଗୋ ପିଲା, ହଁ। ହେନେ ମୁନୁଷ ମୁଡ ଦେଲେ ହେ ବ୍ରିଜ ଠକେ କେ ରହେସି। ହେଟା ତ ଖାଲି ମତେ ଦିନଟେ ଦେଇଦେ। ତୋତେ ଲାଜ ନାଇଁ ରୋ ଏଖିଆ। ହଁ। ତୋର ବନ୍ଧା ଠକେ ଠିଆ ହେବା ନା। ସତେ କେଁ? ହଁ। ହେ ମାମୁ ଗୋ। ହଁ। ପିଲା ଗୋ, ତାପରେ କଳି ଆସବା ନାଇଁ କେଁ? ହଁ। ହେଲେ ଏଇ କଳି ଯୁଗରେ ମୋର୍ ନାଁ କାଣା ଗୋ ପିଲା, ମୁଇଁ କେନେ ଜନ୍ମ ଜାନିଛ କେଁ? ଏ ମା, କେନେ ହେଇଛ? ଆଗୋ ଏ କଳି ଯୁଗରେ ନବଦ୍ୱୀପ ଠାରେ ଗୋ, ବଲ୍ଲଭୀ ନାମ ମୋହର। ଏ କଳି ଯୁଗରେ ନବଦ୍ୱୀପ ଠାରେ ଗୋ, ବଲ୍ଲଭୀ ନାମ ମୋହର। ପ୍ରିୟାବତୀ ମାତା ମୋର ମାମୁ ମୋର ଗୋ, ବଲ୍ଲଭ ମୋର ପ୍ରିୟର। ଆଚ୍ଛା। ବଲ୍ଲଭ ମୋର ପ୍ରିୟର ମାମୁ ମୋର ଗୋ, ପ୍ରିୟାବତୀ ମାତା ମୋର ଗୋ। ହେ ମାମୁ ଗୋ, ହଁ, ହଁ। ସତ୍ୟ, ତ୍ରେତୟା, ଦ୍ୱାପର ଏବଂ କଳି। ଆଚ୍ଛା। ଚାରଟା ଯୁଗରେ ଚାରଟା ଅବତାର ଜନମ ହେଲି। ହେଲେ ତେହେରୁ କେନ୍ତା ଜାନଛ ଗୋ ମାମୁ? ଆଗୋ ଚାରି ଯୁଗେ ଚାରି ନାମକୁ ବହିଲି ଗୋ, ଜନ୍ମିଲି କ୍ଷିତି ମଧ୍ୟର। ଚାରି ଯୁଗେ ଚାରି ନାମକୁ ବହିଲି ଗୋ, ଜନ୍ମିଲି କ୍ଷିତି ମଧ୍ୟର। କୃଷ୍ଣ ମାନସରେ ପ୍ରମାଣ ଅଛଇ, କୃଷ୍ଣ ମାନସରେ ପ୍ରମାଣ ଅଛଇ ଗୋ, କହଇ ବିପିନ ଛାଡ଼। କହଇ ବିପିନ ଛାଡ଼ ମାମୁ ମୋର ଗୋ, ଅର୍ଜୁନପୁରେ ତାଙ୍କର ଘର ଗୋ। ହେ ମାମୁ ଗୋ, ତମେ ମତେ କେନ୍ତା ନା ପଚରା ନା କହିଦେଲି। ହଏ, ହଏ। ହେଲେ ମୁଇଁ ବି ଗୁଟେ କଥାରେ ପଚରାମି ବୋଲଛେ ଗୋ ପିଲା। ଫେର୍ ମତେ କାଣା ପଚରାବ ଗୋ? ମା, ମୁଇଁ ଯା ପଚରେ। କହ ତ। ଚିନା ଗୋ, ତମେ ମୋର୍ ବୋହୁ କେ ଦେଖି ବୋଲୁଛେ? ତମର ବୋହୁ? ହଏ, ହଏ। ତମର ବୋହୁ ତ, ତମର ବୋହୁ ତାର ନା ଛା ବି ନି ଦେଖବାର ତାରେ ପୁତା। ତୁମେ ଦେଖିଛ, ଠକୁଛ, ଦେଖିଛ ବୋଲେ କହିଦିଅ, ତମକୁ ଅଣ୍ଡା ଗୁଟେ ଦେବି ଯେ ଖାଇବ ଗୋ ମାମୁ। ଏ ବାବା, ଅଣ୍ଡା ଦଉଛ? ହଏ, ମୁଇଁ ଦଉଛେ ବା। ହଁ? ହେ ମାମୁ ଗୋ। ମରିଯିବୁ, ଜହତିଆ ଛୁଆ ନି କରବୁ। କିନି ଆଣିକି ଦେମି। ହେ ମାମୁ ଗୋ। ହଏ, ହଏ। ସେ ହରିବୋଲ ଦୀପ ଆଜ୍ଞା ଆସି କିଛି ଟଙ୍କା ପୁରସ୍କାର କରିଛନ୍। ତାଙ୍କୁ ମା ଦକ୍ଷିଣକାଳୀ, ମା ସୁରେଶ୍ୱରୀ ତାଙ୍କର ଉତ୍ତରୋତ୍ତର ଉନ୍ନତି କରନ୍ତୁ, ବନ୍ଦ ଦେବା। ହରିବୋଲ। ଆର୍ ତାଙ୍କର ଆଶୀର୍ବାଦ ଢୁଲିଆ ଏବଂ ପାଣି ମୁଡ୍ ଉପରେ ସବୁବେଲେ ଥାଉ, ବୋଲନ୍ ଦେବାର। ହରିବୋଲ। ହେ ମାମୁଁ ଗୋ। ହଁ, ହଁ। ଆର୍ ଏନ୍ତା ବୁଢା ହେବାର ତ ବି ଏନ୍ତା ଜୁଆନ ଦିଶୁଥାଉନ୍, ବୋଲନ୍ ଦେବାର। ହରିବୋଲ। ହେ ମାମୁଁ ଗୋ। ପିଲା ଗୋ, କେନ୍ତା ତମେ ମତେ ନା ପଚରା ନା କହିଦେଲି। ହଁ, ହଁ। ହେଲେ ମୁଇଁ ବି ଗୁଟେ କଥାଟେ ପଚରାମି ବୋଲୁଛେଁ। ମତେ? ହେ। ବା, ଫେର ମତେ କଣ ପଚରେଇବ ଗୋ? କଣ ପଚାରିବି କି ଗୋ? କେନ୍ତି କେନ୍ତି କହିଲୁ ଗୋ? ତତେ ଆଦ ନାଇଁ କି ଗୋ? ରଇଖିଆ। ଏନ୍ତି କଥା କେନ୍ତି କହିଲୁ ଗୋ? କେନ୍ତି କେନ୍ତି କହିଲା କା? ହେ ମାମୁଁ ଗୋ। ଆଁ? ତମେ ହେନ୍ତା କହିଲେ ମତେ ଆଉ ବାଗ ଲାଗୁନାହିଁ ଗୋ ମାମୁଁ। ପିଲା ଗୋ, ହେନ୍ତା ହେଲେ ଶୁନ ତ ଗୋ ମାମୁଁ। ହଁ? ଦେଖ ତ, ଭାଇ ଖାଇ ବିଞ୍ଚଲେ ଟହେରାଡ଼ି, ଏତ୍କି ନିଶା କାହିଁ ଯାଇଛେ ଯେ ଦେଖ ତ ଯେ। ଏ, ବା ତମେ ହେଟା ବି ନି ସୁର୍ ପାବାର। ଓହୋ। ହେଟା ସେନକେ ଯାଇଛେ ରେ ମା। କାଁ ବଏଲା? ବେଲା ଠାନୁ ପେଟ ଫୁପେଇ ଅଛେ ବିକିରି। ତତେ ଲାଜ ନାଇଁ ରଇଖିଆ। ହେ ମାମୁଁ ଗୋ, ମା ତମେ ସତେ ହିଁ ଦେଖି। ତେନା ଗୋ ତାଙ୍କର ଚିହ୍ନା ବନା କରି ଦେବ କାଁ ବୋଲଛେ। ଏ ମା, ତାର ଚିହ୍ନା ବନା ଟିକେ କହିଦେ ତୁ ବୋଲେ ଭଲ ଲାଗତା। ସତେ କେ? ହଏ।